ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ ଆଉ ଆପଣମାନେ ମଧ୍ୟ ଭଲ୍ ଥିବେ ବୋଲି ମୋର ବିଶ୍ୱାସ। ତ ଫ୍ରେଣ୍ଡ, ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସୁଛନ୍, ଦୟାକରି ଭିଡ଼ିଓକେ ଲାଷ୍ଟ ଯାକର ଦେଖୁନ୍। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ତ ଫ୍ରେଣ୍ଡ, ଆସୁନ୍ ଜାନମା ଆଜି ମୋର୍ ଜୀବନର ଗୁଟେ ନୂଆ ବିପଦ ଘଟଣାକେ ନେଇକରି। ତ ଫ୍ରେଣ୍ଡ, ଇଟା ଦେଖୁନ୍, ଇଟା ଘରଟା ଭାଙ୍ଗି ଯାଇଛେ। ଇଟା ଅଷାଢ଼ ମାସ ବନ୍ୟା ହେବା ବେଲେ ଇଟା ଭାଙ୍ଗିଗଲା। ଏଥି ଇ ଘରେ ମୋର୍ ବାପା ଶୁଇଥିଲେ। ଆଉ ଇଟା ରାତିର୍ ପ୍ରାୟ 1ଟା ବଜେ। ଆଉ ଝୋ ଝୋ ବର୍ଷା, ମାନେ ଲଘୁଚାପ ଲାଗିଥିଲା। ସେଇ ସମୟ ରାତିର୍ ପ୍ରାୟ 12ଟା, 1ଟା ବଜକେ ଇ ଘରଟା ଧସକି ଗଲା। ଆଉ ଇ ଘର୍ ଭିତରେ ମୋର୍ ବାପା ଏଇ ଜାଗାତେ ଶୁଇଥିଲେ। ଆଉ ହମେ ସେ ଆର ଘରେ ଶୁଇଥିଲୁ। ତ ଘର୍ ଧସକିବାର୍ ଅଧା ଘଣ୍ଟା ଆଘୁ ବାପାକେ ଇଠାନୁ ଡାକିକରି ନେଇକରି ଆମର୍ ବଖରାରେ ଶୁଆଲନୁ। ତ ଜାନଲା ବାଗିର୍ ଅଧା ଘଣ୍ଟା ବାଦ୍ ଇ ଘରଟା ଧସକି ଗଲା। ମୋର୍ ବାପାର୍ ବଚୁନ୍ ବଚୁନ୍ ଆଉ ଅଧା ଘଣ୍ଟା ଭିତରେ ଯଦି କିଛି ଲେଟ୍ ହେଇଯାଇତା ତ ଟିକେ ଅସୁବିଧା ହେଇଥିତା। ଏ ଦୁର୍ଘଟଣା ଘଟୁ ଘଟୁ ଟିକେ ବଚିଗଲେ ବୋଲ। ତ ଫ୍ରେଣ୍ଡ, ଦେଖୁନ୍, ଇଟା ଘରଟା ଧସକି ଯାଇଛେ। ଦେଖୁନ୍, ଗୁଟେ ବଖରା ଇଟା ମାଏଟ୍ ଥିଲା, ଦେଖୁନ୍, ଇଟା ମାଏଟ୍ କାଥି ଥିଲା। ଆଉ ପ୍ରାୟ 12 ପିସ୍ ଆଲବେଷ୍ଟର ଇଟା ଭାଙ୍ଗିକରି ଗୁଣା ହେଇଗଲା। ଦେଖୁନ୍ ତ, ଆଲବେଷ୍ଟର ମାନେ ଦେଖୁନ୍, ଆଲବେଷ୍ଟର। ଇ ଜାଗାରେ ଶୁଇଥିଲେ, ଇ ଜାଗା। ଆଉ ଇତାର୍ ପଛଆଡ଼େ ବାରଣ୍ଡାଟେ ଅଛି, ସେ ବାରଣ୍ଡାରେ ବି ଧସକି ଗଲା। ସେଟା ଖପର ଥିଲା ବୋଲୁନ୍। ଆଉ ଇଟା ଆଲବେଷ୍ଟର ଗୁଟେ ବଖରା ଥିଲା। ଫ୍ରେଣ୍ଡ, ଦେଖୁନ୍, ଇଟା ବାରଣ୍ଡା, ସେ ପଟଟା ବଖରା ଏ ଆଲବେଷ୍ଟର। ଆଉ ଇ ଫାଲଟା ବାରଣ୍ଡା ଖପର, ଏନ୍ତା ଖପର ଥିଲା। ଦେଖୁନ୍, ଇଟା ବାରଣ୍ଡାଟା ବି ଧସକି ଯାଇଛେ ଇଟା। ଦେଖୁନ୍। ତ ଫ୍ରେଣ୍ଡସ୍, ଇଟାକେ ତ ଯେନ୍ତା ହେଲେ ଟିକେ ସଜେଇ ଲାଗ୍ବା। ତ ସଜାବାର୍ ଲାଗି ହେଲେ, ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ଇଟା ଆସିଯାଇଛେ। ଆଉ ଦେଖୁନ୍, ଇଟା ଆସିଯାଇଛେ। ଆଉ ଯେନ୍ତା ହେଲେ ତ ଘରଟା ବନେଇ ଲାଗ୍ବା। ତ ଘର୍ ବନାବାର୍ ଲାଗି ଇଟା ଆସିଯାଇଛେ। ଆଉ ବାଏଲ୍ ବି ଅଛି, ଦେଖୁନ୍ ବାଏଲ୍ ଟା, ଇଲେକ୍ଟ୍ରିକ୍ ବାଗିର୍ ବାଏଲ୍ ଅଛି। ଆଉ ରହେଲା ଇଟା ଦୁଇ ବଖରା ଆଲବେଷ୍ଟର, ଯେ ଇଟା ଇଟା କାଥି ଏ ବୋଲୁନ୍। ତ ଇଟା ବି ଟିକେ ମୋର୍ ବାପା ବନେଇଥିଲେ, ତ ଇଟା ଟିକେ ଦୁର୍ବଲ୍ ହେଇଗଲାନ, ଫାଟି ଫୁଟା ଗଲାନ। ତ ଇଟାକେ ବି ମାନେ ନୂତନ୍ ନୂଆ ବନେଇଦେମା। ଇଟାକେ ହଟେଇ ଦେଇକରି, ଇଟା ବହରେଇ ଦେଇକରି ଯାହା ଇଟା ଲଗା ନୂଆ ବନାମା। ଦେଖୁନ୍। ଇଟା ଲମେ ଲମ୍ ତିନ୍ ବଖରା ଥିଲା ବୋଲେ, ତ ଇଟା ଦୁଇଟା ବଖରାଟା ଇଟା ଥିଲା, ଆଉ ଇ ଗୁଟେ ବଖରାଟା ମାଏଟ୍ କାଥି ଥିଲା। ତ ମାଏଟ୍ କାଥିଟା ବର୍ଷା ଲାଗି ଜହଲି କରି ଧସକି ଗଲା। ତ ଇଟାଟା ତ କିଛି ହେନ୍ତା ନି ହେଇ, କିନ୍ତୁ ପୁର୍ନା ମୋର୍ ବାପା ବନେଇଥିଲେ ଯେ ପ୍ରାୟ 30-40 ବରଷ୍ ହେବାଲନୁ, ଟିକେ ଫାଟି ଫୁଟା କରି ଦୁର୍ବଲ୍ ହେଇଗଲାନ। ତାକେ ନୂଆ ବନେଇ ଲାଗ୍ବା ଧସ୍କି ଧୁସ୍କା କରି। ତ ଫ୍ରେଣ୍ଡସ୍, ଇ ଜାଗାନୁ ଘରଟା ବନବା, ଯେନ୍ ଧସକି ଦେଇଛେ ଘରଟା, ଇ ଦିଆଲ୍ ସଟେଇ କରି ବନବା। ତ ଇଟା ଫୁଲ୍ ଗଛ୍ ମାନେ ଅଛେ, ଆର୍ ଗୁଲାପ୍ ଗଛ୍ ଅଛେ, ତ ଇ ଗଛ୍ ଗୁରାକେ ଅଲଗେଇ ଦେଇ ଲାଗ୍ବା। ଦେଖୁନ୍, ଏ ତୁଲସୀ ଚଉରାଟା ବି ଅଛେ, ସବୁ ଅଲଗେଇ ଦେଇକରି ଇଟା ତ ମାଏଟ୍ ଟାପି କରି ଇଥି ଘରଟା ବନବା। ଦେଖ ତ, ରେଶମାର ମା ଇଟା ସଫା କରୁଛନ୍ ଫୁଲ୍ ଗଛ୍ ମାନକେ। ଆଉ ଇଟା ଗୁଟେ ଗୁଟେ ଇଟା ଅଛି, ଇଟା ମାନକେ ବି ଇଟା ନାଲି ବନା ହେଇଥିଲା। ଇଟା ଗଛ୍ ଲାଗି ପାଏନ୍ ରହେବା ବୋଲି ନାଲି ବନା ହେଇଥିଲା। ଦେଖ, ଇଟା ମାନକେ ବି ଅଲଗେଇ ଦେଇକରି ତାକେ ମାଏଟ୍ ସମାନ କରି ମାଏଟ୍ ଇଟା ଫିଲିଂ କରି ଲାଗ୍ବା। ଆଉ ଫ୍ରେଣ୍ଡସ୍, ଆମର୍ ଘର୍ ଭାଙ୍ଗି ଯାଇଥିବାର୍ ଆପଣମାନକେ ସେୟାର କରିଥିବାର୍, କେନ୍ତା ଲାଗଲା ଭିଡିଓଟା ଜରୁର କମେଣ୍ଟ କରବେ। ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ରଖୁଛେଁ, ବାଏ।